Hello friend, welcome back to our channel. ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ନେହା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍‌କେ। ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଟିକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ କମେଣ୍ଟ କରିକି ନିଶ୍ଚୟ ବତାବେ ଆପଣମାନକେ ଆମର୍ ଭିଡ଼ିଓ କେନ୍ତା ଲାଗ୍ସି ଯେ। ତ ଆଜି ହଉଛି ମାଣବସା ଗୁରୁବାର ଫାର୍ଷ୍ଟ ପାଲି। ଆପଣମାନେ କରୁଛନ୍ କି ନାଇଁ ଯେ କମେଣ୍ଟ କରିକି ନିଶ୍ଚୟ ବତାବେ। ଆମେ ବି କରୁଛୁଁ, ବାକି ବହୁତ ସିମ୍ପଲ୍ ଆଉ ତ ବହୁତ ସିମ୍ପଲ୍ ହିସାବରେ ଏକା ଆମେ ପୂଜା କରସୁଁ ଗୁରୁବାରଟା। କାଁ କରିକି ପ୍ରଥମାଷ୍ଟମୀ ନି ସରବାର୍ ତକ୍ ଆମେ ଗେଣ୍ଡୁ ଫୁଲ୍ ନାଇଁ ଚଢ଼ଉଁ, ତାରପରେ ପିଠଉରେ ଚିତା ନାଇଁ କାଟୁ। ତ ବହୁତ ସିମ୍ପଲ୍ ହିସାବରେ କରସୁଁ। ଆଉ ଇ ପାଲିଟା ବହୁତ ସିମ୍ପଲ୍ ହିସାବରେ, ସେକେଣ୍ଡ ପାଲି ଆପଣମାନକେ ମୁଇଁ ବହୁତ ବଢ଼ିଆ କରି ଦେଖାମି। ତ ଆମର୍ ପ୍ରଥମାଷ୍ଟମୀ ନାଇଁ ସରବାର୍ ତକ୍ ଆମେ କିଛି ବି ନାଇଁ କରୁ। ତ ସେଥିର୍ଲାଗି ପ୍ରଥମାଷ୍ଟମୀ ବି ଆସୁଛେ ନ, କାଲି ପରଦିନ ଏକା ଅଛି। ତ ସେଟା ବି ଆପଣମାନଙ୍କୁ ମୁଇଁ ଦେଖାମି, କେନ୍ତା କାଣା କରସୁଁ, କାଣା ନାଇଁ ଯେ। ତ ଆପଣମାନେ କଣ୍ଟିନ୍ୟୁ କରୁଥାଉନ୍ ଆର୍ ମୋର୍ ଭିଡ଼ିଓକେ ଦେଖୁଥାଉନ୍। ଆଉ ଚାଲୁନ୍, ତ ଚାଲୁନ୍ ଯିମା ଆଉ ପୂଜା ଆମେ କେନ୍ତା କାଣା କଲୁଁ ଯେ ଆପଣମାନକେ ମୁଇଁ ସବୁ ଦେଖାମି। ତ ଆପଣମାନକେ ମୁଇଁ କହିଥିଲି ପ୍ରଥମାଷ୍ଟମୀ ନାଇଁ ସରବାର୍ ତକ୍ ଆମେ ପିଠଉରେ ଚିତା ନାଇଁ କାଟୁ ବୋଲିକରି। ତ ଦେଖୁନ୍, ଏଟା ମୁଇଁ ରଙ୍ଗୋଲିରେ ଟିକେ ଟିକେ ଜଷ୍ଟ ନର୍ମାଲି ଜଷ୍ଟ ଟିକେ ଟିକେ ସବୁଆଡ଼େ ଟିକେ ଟିକେ କାଟି ପକେଇଛେଁ। ଆଉ ଆମେ ପ୍ରଥମାଷ୍ଟମୀ ନାଇଁ ସରବାର୍ ତକ୍ ନାଇଁ କାଟୁ, ସେଥିର୍ଲାଗି। ତ ଏଇଟା ଟିକେ ଟିକେ ସବୁଆଡ଼େ କାଟି ପକେଇଛେଁ, ବେଶୀ ନାଇଁ, ପୁରା ନର୍ମାଲ୍ ଛୋଟ୍ ଛୋଟ୍ଟା ଗୁଟେ ଗୁଟେ। ତ ତାପରେ ଏଇଟା ସବୁ କାଟି କୁଟା ସାରିଲି। ତାପରେ ମା ଏନ ପୂଜା କରି ଦଉଛନ୍, ଆଉ ତାପରେ ଲକ୍ଷ୍ମୀ ବସାମୁ। ଆଉ ଏଇଟା ଦେଖୁନ୍, ପୂଜା ପୂଜି ସବୁ ଷ୍ଟାର୍ଟ କଲେନ। ଆଉ ଆପଣମାନେ ପ୍ରଥମାଷ୍ଟମୀ କରସନ୍ କି ନି କରନ୍ ଯେ କମେଣ୍ଟ କରିକି ନିଶ୍ଚୟ ବତାବେ। ତ ଏଇଟା ଦେଖୁନ୍, ପୂଜା କରି ଦଉଛନ୍। ତ ବହି ପଢ଼ବେ, ତାପରେ ପୂଜା କରି ସାରିଲେନ, ଏବେ ବହି ପଢ଼ୁଛନ୍ ଇଟା। ତାରପରେ ବହି ପଢ଼ଲା ପରେ ଭୋଗ ଭୁଗା ଲଗେଇ କରି, ଆଜିର୍ ଭିଡ଼ିଓରେ କିଛି ନାଇଁ ନା ହେନ୍ତା, ବହୁତ କମ୍ ଭିଡ଼ିଓ ବନିଛେ, ଯେହେତୁ କିଛି ବି ହେନ୍ତା ନାଇଁ ଥାଇ, ତ ମୁଇଁ ବନାମି କାଣା ହେଥିର୍ ଲାଗି। ଫିର୍ ବି ମୁଇଁ ଭାବଲି ଯେ ଆପଣମାନକେ ଆମେ ଗୁରୁବାର କେନ୍ତା କରି ପୂଜା କଲୁଁ ଯେ ଦେଖାମି ବୋଲିକରି ମୁଇଁ ଇ ଭିଡ଼ିଓଟା କରିଛେଁ। ଇ ଭିଡ଼ିଓରେ ହେନ୍ତା କିଛି ବି ନାଇଁନ, ବହୁତ ଛୋଟ୍ ଭିଡ଼ିଓଟେ ବନିଛେ। ଆଉ ଦେଖୁନ୍, ମା'ଙ୍କୁ କିନି ଯେତେବେଲେ ଆମେ ସଜାମୁ ନା ଗେଣ୍ଡୁ ଫୁଲ୍ ଆଉ ସେଟା ମାନେ ଦେଇକରି, ତ ବହୁତ ସୁନ୍ଦର ଦିଶସନ୍। ଆଉ ଆମେ ତ ଏନ୍ତା କିଛି ବି ନାଇଁ, ଯେହେତୁ ପ୍ରଥମାଷ୍ଟମୀ ଲାଗି କିଛି ବି ହେନ୍ତା ସାଦା ନର୍ମାଲ୍ ଫୁଲ୍ ମାନେ, ଯେନ୍ ଗୋଲାପ ଫୁଲ୍ ହେଇଗଲା କି ଯାହା ଫୁଲ୍ ମାନେ ବି ହେଇଗଲା, ସେନ୍ତା କରସୁଁ। ଆଉ ବାକିଟା ତ ପୁରା ସିମ୍ପଲ୍। ଆଉ ଏଇଟା ଦେଖୁନ୍, ଚାଉଲ୍ ବଡ଼ା ଆମର୍ ଇନ ଭୋଗ ଲାଗ୍ସି, ବିରି ବଡ଼ା ଯେନ୍ଟା, ଚାଉଲ୍ ବଡ଼ା, ବିରି ବଡ଼ା ଯେନ୍ଟା ବି, ତ ସେଟା ଭୋଗ ଲାଗ୍ସି। ତାପରେ ଏଇଟା ଭାତ ଭୋଗ ହେଇଯାଇଥିଲାନ, ସବୁ ରେଡ଼ି ହେଇଥିଲାନ ଭାତରେ। ତ ଏଇଟା ମା ଭୋଗ ଲଗେଇ ଦଉଛନ୍। ତ ପହେଲା ଭୋଗ ତ ଲାଗିଥିଲା ନା, ତାପରେ ସେକେଣ୍ଡ ଭୋଗ ଯେନ୍ ବରା ସେଟା ଲାଗଲା। ତାପରେ ଏଇଟା ଭାତ ଭୋଗ ଲଗେଇକରି, ତାପରେ ଯେତେବେଲେ ଉଠାସନ୍ ସେତେବେଲେ ଘାଏ ଭୋଗ ଲଗେଇକରି ତାପରେ ଉଠେଇ ଦେସନ୍ ଭଗବାନକୁ। ତ ଏଇଟା ସବୁ ପୂଜାପୂଜି ଫିର୍ କରୁଛନ୍, ତାପରେ ଭୋଗ ଲଗାବେ, ଭୋଗ ଲଗେଇ ସାରିଲା ପରେ ତାପରେ ସରିଯିବା। ତ ଇନ ହେନ୍ତା କିଛି ଥିଲା ଆମର୍ ଗୁରୁବାରର ପୂଜାଟା। ଆପଣମାନେ କେନ୍ତା କାଣା କଲେ ଯେ କମେଣ୍ଟ କରିକି ନିଶ୍ଚୟ ବତାବେ, ଆଉ ମୋର୍ ଚ୍ୟାନେଲ୍‌କେ ଟିକେ ଟିକେ ସବସ୍କ୍ରାଇବ୍ କରିଦେବେ। ତ ଦେଖୁନ୍, ଏଇଟା ଭୋଗ ଲଗେଇ ଦଉଛନ୍ ମା। ଏଇଟା ତ ଫାର୍ଷ୍ଟ ଭିଡ଼ିଓ ଗୁରୁବାରଟା। ସେକେଣ୍ଡ ଗୁରୁବାରର ଭିଡ଼ିଓ ଭଲ୍ ଟିକେ ଆସ୍ବା ଆଉ ଟିକେ ଲଙ୍ଗ୍ ଭିଡ଼ିଓ ବନାମି। ତ ଆପଣମାନେ ମୋର୍ ଚ୍ୟାନେଲ୍‌କେ ଟିକେ ଟିକେ ସବସ୍କ୍ରାଇବ୍ କରିଦେଇଥିବେ। ତ ଦେଖୁନ୍, ଏଇଟା ମହାପ୍ରଭୁମାନଙ୍କୁ ସବକୁ ଭୋଗ ଲାଗୁଛେ। ତ ଆମେ ଜଲ୍ଦି ଜଲ୍ଦି ସବୁ ସାମାନ ବନାବନି କଲୁ, ଭାତ, ଡାଲି, ତାପରେ ଖଟା, ତରକାରୀ, ଆମ୍ବିଳ ସବୁ କିଛି ହେଇଥିଲା ଆଉ ବହୁତ ଜଲ୍ଦି ବି ବନି ଯାଇଥିଲା। ତ ଏଇଟା ସବୁ ଭୋଗ ଭୁଗା ଲଗେଇ ଦଉଛନ୍। ତାପରେ ଭୋଗ ଲଗେଇ ସାରିଲା ପରେ, ତାପରେ ଟିକେ ପରେ, ତାପରେ ଆମେ ଖାଏମୁ। ତ କାଣା କାଣା ବନେଇଥିଲୁ ଆଜି ଯେ ମୁଇଁ ଆପଣମାନଙ୍କୁ ଦେଖାମି। ତ କଣ୍ଟିନ୍ୟୁ କରିଥାଉନ୍, ଇ ଭୋଗ ଲଗେଇ ସାରିଲା ପରେ ମୁଇଁ ଆପଣମାନକେ ଦେଖାମି କାଣା କାଣା ବନେଇଥିଲୁ ଯେ, ଆଉ କେତେ ଟେଷ୍ଟି ଥିଲା ଯେ ସେଟା ବି କହେମି। ଆଉ ପ୍ରସାଦ ତ ପ୍ରସାଦ ଏକା, ବହୁତ ଟେଷ୍ଟି ଲାଗ୍ସି ପ୍ରସାଦ। ଆଉ ବେଶୀ କିଛି ନାଇଁ ବନେଇଥି। ଏଇଟା ଦେଖୁନ୍, ଆମର୍ ଆଜିର ଆମର୍ ଥାଲି ଏନ୍ତା କିଛି ଥିଲା, ବହୁତ ସିମ୍ପଲ୍ ଥିଲା, ବହୁତ ନର୍ମାଲ୍ ହେନ୍ତା ଥିଲା। ତାରପରେ ଇନ ଆମେ ଖାଇ ଖୁଆ ସାରିଲା ପରେ ଇଟା ମା ଲକ୍ଷ୍ମୀଙ୍କୁ ଉଠେଇ ପକେଇଥିଲେନ, ତ ଇଟା ଲକ୍ଷ୍ମୀଙ୍କୁ ଉଠାଲେ। ତ 4, 4:30 ହେଇଯାଇଥିଲାନ ଉଠାଲା ବେଲେ, ତ ଇଟା ଉଠେଇ ପକାଲେ। ତାପରେ ଇନ ଭୋଗ ଭୁଗା ସବୁ ଲଗେଇ ସାରିଲା ପରେ ସରିଗଲା ଆମର୍ ସବୁ ପୂଜା, ଗୁରୁବାରଟା କମ୍ପ୍ଲିଟ୍ ହେଇଗଲା। ତାପରେ ଇଟା ମହାପ୍ରଭୁ ଘରକୁ ପୁରା ପୁଛାପୁଛି କରି କରି ପୁରା କ୍ଲିନ୍ କରାହେବା ସେ ଜାଗାକେ। ତ ପୂଜା କେନ୍ତା କାଣା କଲୁ ଯେ ତ ଆପଣମାନେ ଦେଖିଥିବେ। ଆଉ ପ୍ରଥମାଷ୍ଟମୀ ନି ସରବା ତକ୍ ଆପଣମାନକେ ମୁଇଁ କହିଥିଲି ଆଗରୁ କା, ତ ଆମେ ବହୁତ ସିମ୍ପଲ୍ ଆକାରେ ପୂଜା କରସୁଁ ବୋଲିକରି, ହେନ୍ତା ଏକା ସିମ୍ପଲ୍ ଆକାରେ ଆମେ ପୂଜା କରିଛୁଁ। ତ ପ୍ରଥମାଷ୍ଟମୀ ବହୁତ ଜଲ୍ଦି ଆସୁଛେ, ଆଉ କେନ୍ତା କାଣା କରସୁଁ ପ୍ରଥମାଷ୍ଟମୀରେ ବି ଆପଣମାନକେ ମୁଇଁ ଦେଖାମି। ତ ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗ୍ସି ବେଲେ ଟିକେ ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥିବେ। ତ ଆଗକେ ଭିଡ଼ିଓ ବହୁତ ଭଲ୍ ଭଲ୍ଟା ଆସ୍ବା, ତ ଆପଣମାନେ ଦେଖିପାରବେ। ତ ଆଜି ଲାଗି ଭିଡ଼ିଓକେ ଇନ ଏକା ଏଣ୍ଡ କରମି ନ। ତ ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍କେ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିଦେବେ। ଆଉ ଆଜି ଲାଗି ବାଏ ବାଏ।